ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ। ଆଜି ଫେର୍ ଗୁଟେ ମୁଇଁ ୱେଡିଂ ପେଣ୍ଟିଂ କରବାର୍କେ ଯାଉଛେଁ। ତ ଇ ୱେଡିଂ ପେଣ୍ଟିଂଟା ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ଗୁଟେ ଲାଇକ୍, ସେୟାର ଆର୍ କମେଣ୍ଟ ନିଶ୍ଚିତ ଭାବରେ କରବେ। ତ ଆପଣମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଇହାଦେ ଜଲ୍ଦି କଲା ସବସ୍କ୍ରାଇବ୍ କରିନଉନ୍। ସବୁବେଲେ ଏନ୍ତା ପ୍ରକାର ଭିଡ଼ିଓ, ୱେଡିଂ ସମିଆରେ ଏନ୍ତା ଭିଡ଼ିଓ ମାନେ ପାଇପାରବେ, ଅର୍ ବି ଅଲଗା ଅଲଗା ପ୍ରକାର ଭିଡ଼ିଓ ଆପଣମାନଙ୍କୁ ମୁଇଁ ଦେଇପାରମି। ତ ଲେଟ୍ ନାଇଁ କରୁନ୍, ଜଲ୍ଦି ଗଲା ସବସ୍କ୍ରାଇବ୍ କରିନଉନ୍। ଆର୍ କେନ୍ତି କରି ମୁଇଁ ପ୍ଲେନ୍ରେ, ମାନେ ସାଧା ପ୍ରକାରେ, କେନ୍ତି ପ୍ରକାରେ ଭଲ୍ସେ ୱେଡିଂ ପେଣ୍ଟିଂଟା ବନେଇ କରି ଦେଖଉଛେଁ, ଆପଣମାନେ ସେ ଭିଡ଼ିଓକେ ଭଲ୍ ଭାବେ ଫଲୋ କରୁନ୍ ଆରୁ ଶିଖୁନ୍ ବି। ତ ଏନ୍ତା ୱେଡିଂ ପେଣ୍ଟିଂ ଆପଣମାନେ ଭଲସେ କରିପାରବେ। ଇ ଭିଡ଼ିଓଟା ଭଲସେ ଆପଣମାନେ ପୁରା ଲାଷ୍ଟ ତକ୍ ଦେଖୁନ୍, ତ ଜାନିପାରବେ ପ୍ଲେନ୍ ହିସାବେ କେନ୍ତି ୱେଡିଂ ପେଣ୍ଟିଂଟା ହେଇପାରସି, ଆର୍ ଭଲ୍ ଭାବେ ବି ଆପଣ ଶିଖିପାରବେ, ନୂଆ ନୂଆ ଆଇଡ଼ିଆ ବି ଆପଣଙ୍କର ମାଇଣ୍ଡରେ ଢୁକବା ଯେ ୱେଡିଂ ପେଣ୍ଟିଂଟା କେନ୍ତି ସହଜ ଆର୍ ଜଲ୍ଦି କରି ହେଇପାରବା। ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍।